ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ବୁଧବାର, ଆଜି ମୋର୍ ଉପାସଟା ଚତୁର୍ଦ୍ଦଶୀ। ତ ଚାଲୁନ୍, ଇହାଛିନ୍ ମୋର୍ କାମ୍ ଧନ୍ଦା ସବୁ ସରଲା ବି, ଆର୍ ଛୁଆମାନଙ୍କୁ ବି ସ୍କୁଲ ପଠାଟା ସରଲାନ, ସ୍କୁଲ ଯେ ଗଲେ, ଇହାଛିନ୍ ଜଷ୍ଟ ଗଲେ। ଆର୍ ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ଆଉ ଚାଉଲ୍ ଚୁଲା ବି ଲଗେଇ ଦେଇଛେଁ, ଇହାଛିନି ରାନ୍ଧି ବସ୍ମା। ଆଉ କାଣା ହଉଛେ କି ମୁଇଁ ଟିକେ ପାଞ୍ଚ ଛଟା ଖାଇଦେସି, ଆର୍ ମନ୍ଦିର୍ କେବେ ବି ନାଇଁ ଯାଏ। ନାନୀ କହୁଥିଲେ ମନ୍ଦିର୍ ଯାଇଥି ତ ଉପାସ୍ କରୁଛୁ ମାସ୍କ ଘାଏ ବୋଲି। ତ ନାଇଁ, ମୁଇଁ ମନ୍ଦିର୍ ଯାଇଥିଲେ ମୋର୍ କାମ୍ ଧନ୍ଦା କେତେ ଟିକେ ରହିଯାଇଥିତା, ତ ଘରେ ମୁଇଁ ଏକା କରିଦେସି, ଜାଣା ବି ଉପାସ୍ କଲେ ମୁଇଁ ଘରେ କରିଦେସି। ତ ଚାଲୁନ୍, ଭିଡିଓଟା କଣ୍ଟିନ୍ୟୁ କରିଥନ୍। ଆଉ ପ୍ରତ୍ୟେକ ଘରେ ଜର୍ ତ ବାନ୍ଧୁଛେ, ସତ୍ କଥା। କାହାରି ଘରେ ତାମାନେ ଜର୍ ନାଇଁ ଆନବା ବୋଲି କଥା ନାଇଁ ସେ, ସମସ୍ତଙ୍କ ଘରେ ଜର୍ ଆନୁଛେ। ଆର୍ 3 ଦିନିଆ ଜର୍ ଆନୁଛେ। ଏତେ ବି ଜହନ୍ ଦିନ୍ ନାଇଁ ରହେବା ଜର୍ ତ, ମାନେ ଛୁଆମାନଙ୍କୁ ବି ଆନୁଛେ, ବଡ଼ ଲୋକକେ ବି ଆନୁଛେ, ସମସ୍ତଙ୍କୁ ଆନୁଛେ, 3 ଦିନ୍ ରହୁଛେ। ତ ଚାଲୁନ୍, ଯେତେ ବି ଜୁଡ଼ି ହେଇଛନ୍ ମୋର୍ ଚ୍ୟାନେଲ୍ରେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ, ନୂଆ ପୁରୁଣା ଯେତେ ବି ଜୁଡ଼ି ହେଇଛନ୍। ଆର୍ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍ ସେମାନେ ଲାଇକ୍ ଟିକେ କରିବେ, ଯେନ୍ ମାନେ ନାଇଁ କରବା ତାହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ମୁଇଁ ଟିକେ ଖାଇସାରସି, ତାପରେ ଆପଣଙ୍କ ସାଙ୍ଗେ କଥା ହଉଛେଁ। ତ ମୁଇଁ ଆଗ ଦେଖ୍ସି କାଣା କାଣା ଆନିଛନ୍ ଯେ। ଆର୍ କାଣା ହେସି କି ଯେନ୍ ଦିନ ମୁଇଁ ଉପାସ୍ କରସିଁ, ସବୁଦିନ ଆମର୍ ବାବୁର ବାପାକେ କହେସି କି ଆଘର୍ ଦିନ ସନ୍ଧ୍ୟାକେ ମୁଇଁ କହେସି କି ଆଜି ଆନବ ଯେ ମୁଇଁ ସକାଲୁ ସକାଲୁ ପୂଜା କରମି, ତାପରେ ମୁଇଁ ଖାଏମି ବଲସି। ତ ସେମାନେ କାଁ କରସନ୍ କି ସବୁଦିନ ଯେନ୍ ଦିନ ଉପାସ୍ କରିଥିମି, ସେଦିନ 9:30, 10 ବଜେ ଆନବେ, ସେଟା ଧରିକିରି ଆସବେ। ଜାଣା ବି ଆନୁନ୍, କଦଲୀ ଆନୁନ୍ କି ସେଉ ଆନୁନ୍। ତ ହେତେବେଲେ ଯଦି ଆନବେ ତ ମୁଇଁ ଆର୍ କାଁ କରମି କହ? ହେତେବେଲେ ତକ୍ ଜୁଗିଥିମି କାଁ ପୂଜା କରବାର୍କେ? ଆଉ ହେତେବେଲେ ମୋର୍ କେତେ କାମ୍ ସରିଯାଇଥିବା। ତ ସବୁଦିନ ହେନ୍ତା ହେସି। ତ ନାନୀକେ ଆଜି ମୁଇଁ ମନ୍ଦିର୍କେ ବଟେଇ ଦେଇଛେଁ, ତାପରେ ଏଟା ମୁଇଁ ଖାଉଛେଁ। ପାଞ୍ଚ ଛଟା ଟିକେ ଖାଇଲି, ପାଦୁକା ପାଇଲି, ତାପରେ ମୁଇଁ ଖାଉଛେଁ। ଏତେବେଲେ ତ ନାଇଁ ଖାଇଲ ନାଇଁ, ଆଉ ଖାଇ ନାଇଁ ହୁଏ କେତେବେଲେ ବି। ତାପରେ ହାଡ଼େ ମୁଇଁ ରନ୍ଧବାରେ ରହିଯିମି। ତ ଏନ୍ତା ଖାଇ ଦେସି, ଖାଇସାରଲି ଦେଖୁନ୍ ଇହାଚିନିକା। ଆଉ ସବୁ ଇହାଚିନି ମୁଇଁ ବହ୍ନା ଚଦରା ସବୁ ଘର୍ ଦୁଆର୍ କରିଦେମି, ତାପରେ କି ମୁଇଁ ରାନ୍ଧି ଯିମି। ତ ହେନ୍ତା ହେସି। ଆର୍ ମିଠାଟା ଦେଖିବେ ତ କେତେବେଲେ ବି ଭଲ୍ ନାଇଁ ଲାଗେ ଖାଇବାର୍କେ। ଯଦି ସିଠା ଜିନିଷ୍ ଟେ ମିଲବା ତ ଖାଇବାର୍କେ ଭଲ୍ ଲାଗ୍ସି ଉପାସ୍ କରିଥିଲେ। ଆଉ ହେନ୍ତା କଦଲୀ, ଅଙ୍ଗୁର୍, ସନ୍ତରା କିଏ ଖାଏସି କି? ଭଲ୍ ନାଇଁ ଲାଗେ। ତ କଦଲୀ ବି ଦେଖୁଥିବେ ମୁଇଁ ରଖିଦେଇଛେଁ ନ। ଟିକେ ପାଚବା ତାଲି ତାହାକେ ଏତ୍ଲି ଗୁରେ ଗୁରାକି ରଖିଦେଇଛେଁ ଥାକ୍ରେ ଦେଖୁନ୍। ଆର୍ ମୋର୍ ଥାକ୍ଟା ନାଇଁ କେଁ ଏତେ କେଚକେଚା ହଉଛେ ନାଇଁ କହନ। ଯେତେବେଲେ ବି ମୁଇଁ ରଖ୍ମି ସବୁବେଲେ ଛୁଆମାନେ ଆନିକରି ବହି ପତର୍ ଗଦେଇ ଦଉଛନ୍। କେତେବେଲେ ଯଦି ସଫା କରିଥିବ ତ ସେ ମିଲ୍କି, ସେ ଆଦ୍ୟା, ସବୁ ଛୁଆମାନେ ଆସିକରି ଖେଲୁଛନ୍। ତ ହେମାନଙ୍କୁ କହି ନାଇଁ ହୁଏ ନା, ଏମାନେ କିଛି ଜାନି ବି ନାଇଁ ପାରନ୍। ଖାଲି ଟିକେ ଦେଖୁଥିବ ପଡ଼ି ପୁଡ଼ା ଯିବା ଜିନିଷ୍ ବୋଲି ମୁଇଁ ଦେଖୁଥିସି, ବାକି କପଡ଼ା ଟପ୍ ଯଦି ପଡ଼ିଗଲା ନେ ତାଙ୍କର୍ ମୁଡ଼େ ପୁରା ଖାପି ହେଇଯିବା। ତ ହେନ୍ତା ସେମାନେ ଉଲେଇ ହଉଥିସନ୍, ତାହାକୁ ମୁଇଁ ଛଡ଼ଉଥିସି, ଆସୁଥିସି, ଯାଉଥିସି। ଆଉ ହେନ୍ତା ଚାଲିଛେ। ତାପରେ ଇଟା ଟିକେ ମୁଇଁ ଖାଇଦେଲି ସେଉ, ତାପରେ ଗଲା। ଆଉ ଇହାଚିନି ଆସି ବି ନାଇଁ ପାରେନ ଇ କୁଠରିକେ, ତ ରନ୍ଧାବଢ଼ା ମୋର୍ ଆରମ୍ଭ ହେଇଯିବା। ଚାଲୁନ୍, ଆଉ ଗୁଟେ କମେଣ୍ଟ ଆସିଥିଲା କି ଦିଦି କହୁଥିଲେ କି ସିନ୍ଦୁର, ତାମାନେ ଉହ୍ନା ଦେଇକିରି ମାଖବ ବୋଲିକିରି। ହଁ, ଉହ୍ନା ଦେଇକିରି ମାଖସନ୍ ଦିଦି, ସେଟା ଯେ ମୁଇଁ ବି ଜାନିଛେଁ। ହେଲେ କାଁ କରବ, ଆମେ ତ ଡୁମାଲ୍ ଜାଦ୍ରେ ନି ମାଖନ୍ ବଲସନ୍, ଆମେ ମାଖୁଛୁଁ ଯେ କେତେ ହେଲାନ। ଆର୍ ଉହ୍ନାଟା କେତେବେଲେ ନାଇଁ ଦେବ ବଲସନ୍। ଆମର୍ ଟିକେ ଅଭ୍ୟାସ୍ ନାଇନ ଘରେ ଉହ୍ନା ଦେବାଟା, ବାକି ଭଟାକେ ଗଲେ ଉହ୍ନା ଦେଇଦେସୁଁ। ଇନେ ସମସ୍ତଙ୍କ ଦେଖା ସୁଖା ସମସ୍ତେ ଉହ୍ନା ଦେସନ୍ ନା, ଆର୍ ମୋର୍ ଶାଶ୍ ବି ଦଉଥିଲେ ଉହ୍ନା, ତ ସେଥିର୍ଲାଗି ଆମେ ଉହ୍ନା ଦେସୁଁ। ବାକି ଆମର୍ ଗାଁକେ ଯଦି ଯିବ ତ ସିନ୍ଦୁର୍ ନାଇଁ ମାଖବୁ ବଲସନ୍ କି ଉହ୍ନା ନାଇଁ ଦେବୁ ବଲସନ୍ କି କଲା କପଡ଼ା ନାଇଁ ପିନ୍ଧବ କି ପାଞ୍ଜଲ୍ ନାଇଁ ପିନ୍ଧବ। ମତେ ସବୁବେଲେ ମନା କରୁଥିସନ୍ ଆମ ଘର୍ ଲାଗି କି ଏତେ ଜିନିଷ୍ ନାଇଁ କରବୁ ବୋଲିକରି। ତ ମୋର୍ ନାନା ଗୁଟେ ଅଛେ ତ ସେ କହେସି, ମୋର୍ ନାନା କହେସି, ନାଇଁ ହେଲେ ତ କିହେ ନାଇଁ କହନ୍। ଆଉ ଆମ ଘରେ କିହେ ବି ନାଇଁ ପିନ୍ଧନ୍, ସିନ୍ଦୁର୍ ନାଇଁ ମାଖନ୍ କି କଲା କପଡ଼ା ନାଇଁ ପିନ୍ଧନ୍ କି ପାଞ୍ଜଲ୍ ନାଇଁ ପିନ୍ଧନ୍, କିହେ ବି ନାଇଁ ପିନ୍ଧନ୍। ଇହାଚିନି ବି ଯେତେ ମୋର୍ ଭାଉଜମାନେ ଆସିଛନ୍, ମୋର୍ ଝିଅମାନେ କିହେ ବି ନାଇଁ ପିନ୍ଧବାର୍। ବାକି ଇନେ ଆମେ କାଣା ହଉଛେ କି ନୂଆ ଲୋକ୍, ଟାଉନ୍ର ଲୋକ୍ ପିନ୍ଧି ଦଉଛୁଁ, ସବୁ ଚଲି ଯାଉଛେ। ଆଉ ଆମର୍ ଘରେ ତ ଯଦି ପିନ୍ଧବ ବେଲେ ସିନ୍ଦୁର୍ କି କପଡ଼ା ଟିକେ ପିନ୍ଧବ ବେଲେ କଲା ବ୍ଲାଉଜ୍ ନାଇଁ ତ ନିଶାନ୍ ବାଜସି ବୋଲବେ। ସେଟା ସତେ ବାଜୁଛେ କି ମିଛେ ଯେ କିଏ ଜାନେ, ସେଟା ସେମାନେ ଜାନବେ। ବାକି ହଁ, ମୁଇଁ ଜାନିଥିଲି, ବାକି ନାଇଁ ଉହ୍ନା ଦେଇକି ନାଇଁ ପିନ୍ଧବାନ, ହେନ୍ତା ଏକା ମୁଇଁ ପିନ୍ଧିଦେସିନ। ଆଉ କାଁ କର୍ମା କହ, ଦେଖମା, ଏବେ ଚେଷ୍ଟା କରି ଦେଖମା। ଆଉ ଠିକ୍ ତ କହିଲେ, ମୁଇଁ ବି ଜାନିଥିଲି। ମୁଇଁ ଜାନିଥିଲି କମେଣ୍ଟ ଆସ୍ବା ଏନ୍ତା କରି ବୋଲିକରି। କାଣା କି ପ୍ରତ୍ୟେକ ଲୋକ୍ ତାମାନେ ଉହ୍ନା ଦେଇକିରି ମାଖୁଛନ୍ ନା ସିନ୍ଦୁରଟା। ତ ଚାଲୁ, ଆର୍ ରନ୍ଧା ଆଡ଼େ ଏଟା ଯିମା। ଆଉ ଦେଖୁନ୍, ମୁଇଁ ଆସ୍ଲିନ ବି, ଆଉ ଚନାକେ ମୁଇଁ ରାତିରୁ ବୁତୁରେଇ ଦେଇଥିଲି, ଆଉ ସେଥିରେ ନୁନ୍ ଟିକେ ଦେଇକରି ମୁଇଁ ସିଟି ମରିଦେମି। ଭାବ୍ଲି ଆଜି ଚନା ଟିକେ କର୍ମା ବୋଲି, ଚନା ମାଖନ୍ ଯଦି ବାଇଗନ୍ ରାନ୍ଧବ ତ ଭଲ୍ ଲାଗ୍ସି। ହେଲେ କାଁ କରବ, ଆମର୍ ଘରେ ଫେର୍ ଝୋଲ୍ ପସନ୍ଦ ନାଇଁ କରନ୍, ସେମାନଙ୍କୁ ଖାଲି ଟିକେ କଷା ଦରକାର୍। ତ ବାଇଗନ୍ ଟିକେ ଆର୍ ମାଖନ୍ ଟିକେ ଫେର୍ ନାଇଁ ମସାଲେ ନାଇଁ ବି ହୁଏ, ଭଲ୍ କରି ତାମାନେ ନାଇଁ ବି ହୁଏ। ତ ହେନ୍ତା ଖାଲି ଚନା ନା ଝାର୍ ଝାରି ହେବା, ଯଦି ଭାଜ୍ବ ତ ଉଇଲ୍ ଉଲା ଦେଇକି ଯଦି ଭାଜ୍ବ ତ ଚନା ଟିକେ ଭଲ୍ ଲାଗ୍ସି। ଆର୍ ଏନ୍ତା କରି ଟିକେ ରାନ୍ଧଲେ, ମାଖନ୍ ଟିକେ ଦେଇକି ରାନ୍ଧଲେ ଭଲ୍ ଲାଗ୍ବା। ତ ମୁଇଁ ହେନ୍ତା ଭାବିକିରି ମୁଇଁ ରାନ୍ଧି ପକଉଛେଁ। ଆର୍ ସେ ମୋର୍ ଦେଢ଼ଶୁର୍କେ ରଖିଛନ୍ ତାଲି ହସ୍ପିଟାଲ୍ରେ, ତ ନାଇଁ ଆନବା ସେଟା, ତ ସିଆଡ଼କେ ବି ଭାତ୍ ତୁନ୍ ନିଆ ହଉଛେ, ହସ୍ପିଟାଲ୍କେ ବି ତାମାନେ ନିଆନ୍ କରା ହଉଛେ ଭାତ୍ ତୁନ୍। ସେଥିର୍ ଲାଗି ବୋଲି ମତେ ଟିକେ ଜଲ୍ଦି ରାନ୍ଧବାର୍ ହଉଛେ। ଆର୍ ଜଲ୍ଦି କାଣା, ମୁଇଁ ସେଥିର୍ ଲାଗି ବି ନାଇଁ, ସବୁଦିନ ମୁଇଁ ଜଲ୍ଦି ରାନ୍ଧସିଁ ଏକା, ମୋର୍ ରାନ୍ଧବାର୍ ଟାଇମ୍ ହେଲେ, ଯେନ୍ ଦିନ ତାମାନେ ମୁଇଁ ରାନ୍ଧମି। ତ ଇଟା ଦେଖୁନ୍, ମୁଇଁ ମସଲା ଦେଇଦେଲି, ଆଉ ବାଟ୍ଲା ମସଲା ମୋର୍ ଥିଲା ତ ମୁଇଁ ଦେଇଦେଲି, ଆର୍ ଇଟା ମିର୍ଚା ଗୁଣ୍ଡ ଟିକେ ଆଉ ହଲ୍ଦି ଗୁଣ୍ଡ ଟିକେ ଦେଇଦେଇଛେଁ। ଏନ୍ତାକେ ଦେଖୁନ୍, ମୋର୍ ମସଲା ବି ଭାଜି ହେଇଗଲାନ। ଆର୍ ମୋର୍ ରନ୍ଧା ଟିକେ ଦେଖୁନ୍, ଆପଣମାନେ ଏନ୍ତା ରାନ୍ଧସନ୍ କି କାଣା ମତେ ବତାବେ କମେଣ୍ଟ ବକ୍ସରେ। ମୋର୍ ରନ୍ଧା ଟିକେ ଉଲ୍ଟିଆ ହଉଛେ କାଁ ମୁଇଁ ବଲସିଁ ସବୁବେଲେ, ବାକି ଭଲ୍ ଲାଗ୍ସି ତରକାରୀଟା ଯେନ୍ତା ବି ହଉ। ମୁଇଁ କାଁ ବଲସି କି ପାତଲ୍ଘଣ୍ଟା ଦେଲେ ନି ପହେଲା ଇଟା ମାନେ କିଛି ନାଇଁ ସିଝିପାରେ, ତାମାନେ କେରେଇ ଯିବା, ସେଁକରେଇ ଯିବା ବାଗିର୍ ଲାଗ୍ସି। ତ ସେଥିର୍ ଲାଗି ବୋଲିକିରି ମୁଇଁ କାଁ କରସି କି ଆଗୁ ବାଇଗନ୍ ମାଖନ୍କେ ସବୁକେ ଦେଇଦେସି ଆର୍ ତାହାକେ ସିଝବାର୍ ଲାଗି ଟିକେ ଛାଡ଼ିଦେସି। ନୁନ୍ ଦେଲି ଦେଖିଥିବେ, ତାପରେ ଇଟା କସ୍ତୁରୀ ମେଥି ଟିକେ ଦେଇଛେଁ, ଆଉ ଇଟା ମୁଇଁ ଦେଇଛେଁ ଗରମ ମସଲା ଟିକେ। ବହୁତ ବଢ଼ିଆ ଲାଗ୍ବା, ଏନ୍ତା କରି ଟିକେ ରାନ୍ଧି ଦେଖିବେ। ଇଟା ସବୁ ସିଝଲା ପରେ ଯାଇକିରି ମୁଇଁ ସବୁ ଜିନିଷ୍ ଦେମି। ତ ଦେଖୁନ୍, ମୁଇଁ ଘାଣ୍ଟି ଘାଣ୍ଟିକି ସିଝେଇ ଦେଲି ତାହାକେ। ଇଟା ଦେଖୁନ୍, ପାତଲ୍ଘଣ୍ଟା ବି ଦେଇ ଦେଇଛେଁ, ପାତଲ୍ଘଣ୍ଟା ଦେଖୁନ୍ ମୋର୍ ବି ବିଲି ଗଲାନ। ଆର୍ ସବୁ ସିଝଲା କିନି କହ, କେନ୍ତା ବଢ଼ିଆ ସେ ସିଝିଗଲା। ତାପରେ ହେଟା ବି ଖାଇଲେ ମସ୍ତ ଲାଗ୍ବା, ହେଟା ବାଇଗନ୍ ମାଖନ୍ ବି ଯଦି ଖାଏବ ନେ ବହୁତ ବଢ଼ିଆ ଲାଗ୍ବା। ତାପରେ ଦେଖୁନ୍, ମୁଇଁ ଚନାକେ ତିନିଟା ସିଟି ମରେଇ ଦେଇଥିଲି, ଆର୍ ଚନା ପୁରା ଛିଁଦେଲେ ଯେନ୍ତା ବିଲି ଯିବା ହେନ୍ତା। ତାର୍ ମାନେ ସମସ୍ତେ କାଣା କି ଦାଁତ୍ର ପ୍ରୋବ୍ଲେମ୍ ହଉଛେ ଆମ ଘରେ ସମସ୍ତଙ୍କୁ ଦାଁତ୍, ତ ସେଥିର୍ଲାଗି ସେମାନେ ଚନା ନାଇଁ ଖାନ୍, ଖାଲି ଝୋଲ୍କେ ଖାଏବେ, ଚନାକେ ଫିକ୍ବେ। ତ ତାର୍ ଅପେକ୍ଷା ଚନାକେ ସିଟି ମରେଇ ଦେଲେ ତ ଗଲା। ତ ହେନ୍ତା ଭାବ୍ଲି ଆଉ ବନେଇକି ତିନି ଚାର୍ଟା ସିଟି ମରେଇ ଦେଇଛେଁ ଆଉ ରାନ୍ଧି ଦେଇଛେଁ, ଯେନ୍ଟାକି ଛିଁ ଦେଲେ ବି ସେଟା ବିଲି ଯିବା ଚନା। ତ ମୋର୍ ତରକାରୀଟା ସିଆଡ଼େ ହେଇଗଲା, ମୁଇଁ ଉହ୍ଲେଇ ଉହ୍ଲାକି ଟାପି ଟୁପା କରି ପଲେଇ ଆଇଛେଁ। ସବୁ ତ ହେଇଯାଇଥିଲାନ, ଦାଏଲ୍ ଦୁଲା, ଶାଗ୍ ସୁଗା ସବୁ କିଛି ହେଇଥିଲାନ। ତାପରେ କାଣା ହେସି କି ଘର୍ ବହ୍ନାବା ଥିସି, ଏତେବେଲେ ଛୁଆ ପିଲା କେହି ନାଇଁ ଥାନ୍ ନା, ଘର୍ ଦୁଆର୍ ସବୁ ଛିନା, ତ ନାନୀମାନେ ଖାଲି ଅଛନ୍। ତ ସେଥିର୍ ଲାଗି କାଁ କରାହେସି କି ମୁଇଁ ରାନ୍ଧି ସାରିଲେ କି ସବୁଦିନ ମୋର୍ ଗୁଟେ ଅଭ୍ୟାସ୍ ଯେ ଘର୍ ଦୁଆର୍ ଟିକେ ମୁଇଁ ବହ୍ନେଇ ଦେସି। ହେଲେ ଇଟା କେତେ ବେଲର୍ ଟାଇମ୍ କହ ତ, 12:30, 1 ବଜେର ଟାଇମ୍। ଏତେବେଲେ ମତେ ନାଇଁ ବହ୍ନାଲେ ଘର୍ ପୁରା ମତେ ଭଲ୍ ନାଇଁ ଲାଗେ। ଆର୍ ଧୁଇଲ୍ ଧୁଲା ହେଇଥିସି ସବୁବେଲେ। ଆର୍ କାଣା ହଉଛେ କି ସବୁ ଘରେ ବି ଆମର୍ ଧୁଇଲ୍ ହେଇଯାଉଛି। ରୋଡ଼ରୁ ଘରକେ ତାମାନେ ହେନ୍ତା ରାସ୍ତା ହେଇଛେ ନା, ସେଥିର୍ ଲାଗି ବି ଘର୍ ଆଗେ ଆଗେ ଧୁଇଲ୍ ହଉଛେ। ଆଉ ସେଥିର୍ ଲାଗି ବି ଧୁଇଲ୍ ସବୁଆଡ଼େ ହେଇଯାଇଥିସି। ତାପରେ ଆଜି ମିଲ୍କିଟା ନେନ, କାହିଁ ଗଲା କି ଜାନା, ତ ନାଇଁ ଦିସ୍ବା ବୋଧେ। ଖାଉଛେ କେଁ ସେ, ତ ସେଥିର୍ ଲାଗି ସେ ନାଇଁ ଦିସ୍ବା। ତାପରେ ସେ ଥିଲେ ନେ ଖାଲି ଖେଳଣା ମାନେ ଗଦେଇଥିବା। ସେ ଆସ୍ଲେ କି ତାହାକେ ଫିରି ଦେଖମା କେନ୍ତା କରବା ଯେ କାଣା ଯେ। ଆଜି ଆଧ୍ୟା ନାଇଁ ଆସେ, ଆଧ୍ୟା ଆଇଲେ ବି ସେମାନେ ଦୁଇ ଲୋକ୍ ଖେଲୁଥିସନ୍। ତ ଆମେ ଇଟା ଦେଖୁନ୍, କାଣା କି ଦେଢ଼ ଶାଶ୍ ଭାଇ ବୋହୂ ସବୁ କଥା ହଉଛୁଁ, ଆର୍ ସେନର୍ ଖଟ୍ ଲାଗି ଇଟା କଥା ହଉଛୁଁ ଆମେ। ଆର୍ ଦେଖୁନ୍, ମିଲ୍କି ବି ଇଟା ଆସ୍ଲା, ଇଟା ତାର୍ 2:30 ବଜେର ଟାଇମ୍। ଆର୍ ସେ କାଁ କରୁଛେ, ଖେଲୁଛେ। ଦେଖୁନ୍, କେତେ ଖେଳଣା ରଖିଛେ ନାଇଁ କହନ, ସବୁ ଖେଳଣାକେ ଗଦେଇଛେ, ଆର୍ ସବୁ ଧର୍ ଗୋ ମା, ସବୁ ଧର୍ ବୋଲୁଥିବା। ଆର୍ ଦେଖ, ମତେ ବସ୍ ବସ୍ ବଏଲା ତ ମୁଇଁ ବସ୍ଲି, ଆର୍ ତାର୍ ପାଖେ ଦେଖୁନ୍ ବଇଛେଁ, ଆର୍ ସେ ଖେଲୁଛେ। ଇଟା ତାହାକେ ଟିକେ ଭଲ୍ ନାଇଁ ଲାଗ୍ବା, ତାହାକେ ଟିକେ ଭଲ୍ ନାଇଁ ଲାଗବା, ତାର୍ ମୁହୁଁ କାନ୍ ଟିକେ ଫନ୍ ଫନାଲା ବି ଦିସ୍ଲାନ, ଯେନ୍ଟା କି କହେସନ୍ ଆମର୍ ସମ୍ବଲପୁରୀ ଭାଷିରେ ଟିକେ ଫୁଲା ଫୁଲା ବି ଦିସ୍ଲାନ। ଆଉ ଇ ଝୁମିର୍ଲାନ ବି, ଇନେ ଧୋଇଦେଲେ ସେ ଶୁଇ ବି ପଡ଼ବା। ତ ହେନ୍ତା ହେଲାନ। ଆଉ କେତେ କଣ୍ଢେଇ କେତେ ପୁତଲି ସେ ରଖିଛେ ନାଇଁ କହନା, ସବୁକେ ଆମରଟା ଆମରଟା ବଲୁଥିସି। ଯଦି ଆଧ୍ୟା ଧଲା ତ ସେ ନେଇଗଲା ଗୋ ମା ବଲବା, ଯଦି ମିଲ୍କି ଧଲା ତ ସେ ଆଧ୍ୟା ନେଇଗଲା ଗୋ ମା ବଲୁଥିବା। ତ ଏନ୍ତା। ତ ମିଲ୍କି ଖେଲୁଥିଲା ଦେଖିଲି, ମିଲ୍କି ବି ଦିହି ଟିକେ ହେସନେ ଉଷୁମ୍ ଉଷୁମ୍ ଲାଗଲାନ। ତ ତାହାକେ ତ ହେଲାନ ଦୁଇ ତିନି ଥର ଜର୍, ହେଟା କେନ୍ତା ହେବା ଯେ କିଜାନେ। ତ ସେ ହେନେ ଧରିଥିଲି ଆଉ ଶୁଇ ପଡ଼ଲା, ତାପରେ ଶୋଇକରି ଆସ୍ଲି। ଇହାଛିନି ଟାଇମ୍ ହେଲାନ ବି 4 ବାଜଲାନ, ଛୁଆମାନେ ଆସ୍ଲେନ, ଖାଉଛନ୍, ତାଙ୍କୁ ଖାଇବାକେ ଦେଇଛେଁ। ଖାଉଛନ୍ ସେମାନେ। ଆଉ ଚାଲୁନ୍, ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଆଜି ଭିଡ଼ିଓ ଯଦି ଟିକେ ବି ଭଲ୍ ଲାଗଲା ଆପଣମାନଙ୍କୁ, ତ ଲାଇକ୍ଟେ, ସବସ୍କ୍ରାଇବ୍ଟେ କରିବେ, ସପୋର୍ଟ ଟିକେ କରିବେ। ଆଉ ରଖୁଛେଁ, ଦେଖା ହେବା ନେକ୍ସଟ ଭିଡ଼ିଓକେ। ଜୁହାର।